ଇଆଡ଼େ ବି ଲାଗିଛେ, ହେଲା, ହଜାର ହଜାର କିଲୋମିଟର ଯାଉଛନ୍। କରବେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍, ଆରୁ ଆମର ଏ ଶଙ୍କର ବ୍ଲଗ୍‌କେ ସବୁବେଲେ ମାନେ ଫଲୋ କରୁନ୍। ଫଲୋ କରୁନ୍, ଆରୁ ଦେଖୁଥାଉନ୍, ନୂଆ ନୂଆ ତାର ମାନେ ଏପିସୋଡ୍ ମାନେ ଆପଣଙ୍କୁ ପେଶ କରାଯିବା। बहन है, हम लोग को भगवान विष्णु का तिलक लगाएंगे। तिलक लगाओगे? तो हमको तिलक लगाएगा, देखो, अच्छा से लगाओ। टोपी खोलो, टोपी खोलो पूरा। कलर है ना, दूसरा कलर डालो अच्छा से। ये जो भी यहाँ पे आता है, ये मेन चीज़ है जो भगवान विष्णु का, यहाँ आते ही गोविंदा गोविंदा बोला जाता है भाई। ମାଫ କରବେ, କେତେବେଲେ ଓଡ଼ିଆ ହଉଛେ ଆର୍ କେତେବେଲେ ହିନ୍ଦୀ ବି ହେଇଯାଉଛେ, ତ ଦୁଇଟା ମିକ୍ସିଂ ହଉଛେ, କିଛି କଥା ନାଇଁ ସେ। ଇଆଡ଼େ ଆମର ଭୁଲଟୁ ସୁଲଟୁ ବି ଲଗେଇ ବସଲେ ମୋର୍ ଦେଖା ସୁଖା ଦେଖ ଇଆଡ଼େ। ଆଉ ଏମାନେ ବାଲ୍ ବୁଲି ପକେଇଛନ୍, ମୁଇଁ କହେଲି ବାଲ୍ ନି ପକାବ ବୋଲି ଯେ, ବାଲ୍ ପକାମୁ ବୋଲିକିରି ଏମାନେ କହେଲେ, ବେଲେ ମୁଇଁ ସେଥିର୍ ଲାଗି ଠିକ୍ ଅଛେ ପକାବ ବୋଲି କହେଲି। ଇଟା ଯେନ୍ ମଖେଇଛେ, ये जो माथे पे लगाया है ना, इसका भी पैसा लगेगा, 10-10 रुपया लेता है यहाँ पे, ठीक है। भैया, साइड से सब अपना से जाना भैया, घूमने का, छह मंदिर आने को जाने का भैया। इतना जगह घूमना है हम लोग को। ಆರು ಕೋಯಿಲವರು, ಸಿಕ್ಸ್ ಪ್ಲೇಸಸ್. ಆರು ಕೋಯಿಲ? ಹಾಂ, ಸಿಕ್ಸ್ ಪ್ಲೇಸಸ್. ಆರು ಕೋಯಿಲ್‌କେ வந்து எல்லாம் சுத்திட்டு எவ்வளோ காசு வருது? 200 ருபீஸ் ஒரு ஆளுக்கு, போயிட்டு வரதுக்கு அப். போயிட்டு வரதுக்கு ஒரு ஆளுக்கு வந்து 200 ருபீஸ். எவ்வளோ கிலோமீட்டர் டிஃபரன்ஸ் இங்கே? 40 kilometres, God section, forest area. Forest area பக்கத்தில். சரி, போகணும். நம்ம வந்து எப்படி பாலாஜி டெம்பிள் போகிறாங்க. நம்பர் கொடுத்துருங்க. நம்பர் இருக்கா? இருக்கு. நான் அங்கே போயிட்டு வந்துட்டு கூப்பிட்டுட்டு நான் போயிட்டு ದರ್ಶನ பண்ணிட்டு ಆಮೇಲೆ ನಾನು கூப்பிடுங்க, நான் ಫೋನ್ பண்ணுங்க. ನಮ್ಮ ಬಂದಿದೆ ಚಾನಲ್ ಇದೆ, ನಮ್ಮ ಸೌತ್ ಇಂಡಿಯನ್ ಎಲ್ಲ ಯೂಟ್ಯೂಬ್ ಚಾನಲ್ ಇದೆ. लाइक करो, बोलो, लाइक करो, सब्सक्राइब। लाइक, सब्सक्राइब करो। हाँ, ठीक है। ठीक है भाई। हम मिलते हैं। नंबर आपका? नंबर। ओके। चंदू हमारा नाम। ठीक है, ओके, धन्यवाद। ओके ना। तो आगे चलो, फ्री गाड़ी आते, हाँ। वो दर्शन का पास छोड़ते, वो मंदिर का पास छोड़ते, लाइन का पास, अंदर जाना तो दर्शन का। अभी हम दर्शन करने के लिए जाएंगे। मेन मंदिर का जाना तो सामने उधर रुको, फ्री गाड़ी आता, मॉडल कलर बस, हाँ। भगवान का देवस्थानम का बस आते। देवस्थानम। तो वो बस का बैठ करना तो सीधा लाइन का पास छोड़ते। हाँ। अंदर जाना तो दर्शन होता। दर्शन होता। भगवान का, बालाजी का दर्शन होता। तेलुगु है, तमिल है, हिंदी वाला मिला था, मिल के बहुत अच्छा लगा। भाई ने बोला हमको यहाँ का घुमाने के लिए, तो ଇଆଡ଼େ ବି ଲାଗିଛେ, ଇଆଡ଼େ ବି ଲାଗିଛେ, ହେଲା, ହଜାର ହଜାର କିଲୋମିଟର ଯାଉଛନ୍। କରବେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍, ଆରୁ ଆମର ଏ ଶଙ୍କର ବ୍ଲଗ୍‌କେ ସବୁବେଲେ ମାନେ ଫଲୋ କରୁନ୍। ଫଲୋ କରୁନ୍, ଆରୁ ଦେଖୁଥାଉନ୍, ନୂଆ ନୂଆ ତାର ମାନେ ଏପିସୋଡ୍ ମାନେ ଆପଣଙ୍କୁ ପେଶ କରାଯିବା। ଆଉ ସାଉଥ୍ ଇଣ୍ଡିଆର ଯାହା ମାନେ ଟପମୋଷ୍ଟ ଆମେ ଯାହା ପିଲଗ୍ରିମ୍ କରୁଛୁଁ, ମାନେ ଟୁରିଜମ୍ ପ୍ଲେସ୍ ମାନେ। ଆରୁ ଏଇଟା ଦେଖୁଛନ୍, ବିଷ୍ଣୁ ମହାପ୍ରଭୁଙ୍କର ଗୁଟେ ବଡ଼ ପୁରା ତାର ମାନେ ମୂର୍ତ୍ତିଟେ ଅଛେ, ଯେନ୍ଟା ମାନେ ସୁନା ଗାଇସ୍, ହଁ, ଆମେ ଭିଡ଼ିଓଟା ଏଇନେ ଏଣ୍ଡ କରୁଛୁ। କାଏଁଥିର୍ ଲାଗି ଭିଡ଼ିଓଟା ଲମ୍ବା ହେଇଯିବା ବେଲେ ଆପଣଙ୍କୁ ମାନେ ବୋର୍ ହେଇଯିବେ। ଛୋଟ ଛୋଟ କ୍ଲିପ୍ ଆମେ ଦେମୁ। ତ ଆପଣ ଯଦି ସଚ୍ଚା ଭକ୍ତ, ବିଷ୍ଣୁଙ୍କର ସଚ୍ଚା ଭକ୍ତ ବୋଲେ ଭିଡ଼ିଓକୁ ଜରୁର ଲାଇକ୍ କର ଆର୍ ଜରୁର ସବସ୍କ୍ରାଇବ୍ କର, ଏନ୍ତା ଏନ୍ତା ଭିଡ଼ିଓ ମିଲବା। ତ ଆମେ ମିଲୁଛୁ ଫେର୍ ନେକ୍ସଟ ବ୍ଲଗ୍‌ରେ, ଆଉ ନେକ୍ସଟ ବ୍ଲଗ୍ ଆମେ ଏଠାନୁ ଏକା ଷ୍ଟାର୍ଟ କରମୁ। ଆଉ ଆପଣମାନେ ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରୁନ୍ ଚ୍ୟାନେଲ୍‌କେ, ତ ଭିଡ଼ିଓ ଆପଣମାନଙ୍କର ପାସ୍‌କେ ପହଞ୍ଚି ପାରବା। ତ ଟାଟା, ବାଏ ବାଏ, ଜୟ ଗୋବିନ୍ଦା, ଜୟ ଗୋବିନ୍ଦା। मिलते हैं फिर एक न्यू ब्लॉग में। बाय।